ଜୟ ଜଗନ୍ନାଥ, ମୁଇଁ ଭାରତୀ, ମୋର୍ କିଚେନ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ଆଜି ବନଉଛେଁ ଶାଗୁ ଖିରି। ଶାଗୁ ଗୁଟେ ବହୁତ ବଢ଼ିଆ ଜିନିଷ୍, ହେଲ୍ଦି ରେସିପି। ଚାଲୁନ୍ ଦେଖମା। ଇନେ ନେଇଛେଁ ମୁଇଁ ଟିକେ ଶାଗୁ, ଆଉ ଏଟାକେ ଟିକେ ଭିଜେଇକି ରଖିଦେମା। ମୁଇଁ ଗୁଟେ ଜାଗାରେ ନେଇଗଲି, ସେଥିରେ ଦେମା ଟିକେ ପାଣି, ଆଉ ଏଟା 5 ମିନିଟ୍ ଢାପିକି ରଖିଦେମା। 5 ମିନିଟ୍ ପରେ ଦେଖମା, ଶାଗୁଟା ଏଇନେ ବତରି ଗଲାନ। ଆଉ ଏଟାକେ ଟିକେ ଭଲ୍ କରି ଧୁଇଦେମା। ଆପଣମାନେ ଯେତେବେଲେ ବି ଶାଗୁ ବନାବେ, ଟିକେ ଭଲ୍ କରି ଦୁଇ ତିନି ଥର ଧୁଇଦେବେ। ଏନେ ମୁଇଁ ଦୁଇ ତିନି ଥର ଧୁଇ ଦେଇଛେଁ। ଗ୍ୟାସ୍ରେ ବସେଇଛେଁ ଗୁଟେ କଢ଼େଇ, ସେଥିରେ ଦେଇ ଦେଇଛେଁ 1 ଗ୍ଲାସ୍ ପାଣି। ପାଣିକେ ଟିକେ ଫୁଟବାର୍ ଲାଗି ଦେମା। ଦେଖୁନ୍, ପାଣିଟା ପୁରା ଗରମ ହେଇଗଲାନ, ଫୁଟିଗଲାନ। ସେଥିରେ ଦେଇ ଦେଇଛେଁ ଶାଗୁ। ଶାଗୁଟା ଲଗେଇଦେଲା ପରେ ଏନେ ଆମେ ଘାଣ୍ଟୁଥିମା, ନାଇହେଲେ ତଲେ ଲାଗିଯିବା। ଆଉ ଏଟା 5 ମିନିଟ୍ ବତରେଇ ଦେଇଛୁଁ, ବେଶୀ ଟାଇମ୍ ନାଇଁ ଲାଗେ, ଜଲ୍ଦି ହେଇଯିବା। ଆଉ ଏନ୍ତା ଟିକେ ଟିକେ ଚଲଉଥିମା, ନାଇହେଲେ ତଲ ଆଡ଼ୁ ଲାଗିଯିବା। ଆଉ ଦେଖୁନ୍, ଶାଗୁର୍ ବଲ୍ଟା ଏନେ ଟିକେ ଫୁଲି ଫୁଲି ଆସ୍ଲାନ, ଟିକେ ବଡ଼ ବଡ଼ ସାଇଜ୍ ବି ହେଇଗଲାନ। ଆଉ ଏନେ ମୁଇଁ ଟିକେ ଘିଅରେ ଭାଜିକି ରଖିଥିଲି କିସମିସ୍, ସେଟା ପକେଇ ଦେଇଛେଁ। ଆଉ ଦେଇ ଦେଇଛେଁ ଗୁଟେ ଗିନା କ୍ଷୀର। କ୍ଷୀର ଦେଲା ପରେ ଭଲ୍ କରି ମିଶେଇ ଦେମା। ଆଉ ଏନ୍ତା ଚଲଉଥିମା, ନାହେଲେ ପୁଡ଼ିଯିବା। ତାପରେ ଦେଇଦେଲି ମୁଇଁ ଏଥିରେ ଯେତେ ଲାଗବାର୍ କଥା ଚିନି, ଯାହାକେ ଯେତେ ମିଠା ଦରକାର ସେତେ ଦେବେ। ଚିନିଟା ଭଲ୍ କରି ମିଶେଇ ଦେଲିନ। ଆଉ ଏନେ ନେଇଛେଁ ମୁଇଁ ଦୁଇଟା ଇଲାଇଚି, ଏଟାକେ ଟିକେ ଚୁପି ଦେଇଛେଁ ଆଉ ପକେଇଦେଲି। ଶାଗୁଟା ହେଇ ଆସ୍ଲାନ। ଆଉ ଏଥିରେ ମୁଇଁ ଟିକେ ଦେଇ ଦେଇଛେଁ କୁରା ନଡ଼ିଆ। ନଡ଼ିଆ ଦେଲା ପରେ ଭଲ୍ କରି ମିଶେଇ ଦେମା। ରେଡ଼ି ହେଇଗଲା ଆମର୍ ଶାଗୁ ଖିରି। ଆଉ ଶାଗୁ ଗୁଟେ ବହୁତ ହେଲ୍ଦି ରେସିପି, ଆମର୍ ଦେହର୍ ଲାଗି ବହୁତ ଭଲ୍। ଦେଖୁନ୍, ରେଡ଼ି ହେଇଗଲା ଆମର୍ ଶାଗୁ ଖିରି। ମୁଇଁ ଗୁଟେ ଗିନାରେ କାଢ଼ିକି ଦେଖଉଛେଁ। ଏଥିରେ ଦେଇଦେମା ଟିକେ କୁରା ନଡ଼ିଆ ଆଉ ଟିକେ ନେଇଛେଁ ମୁଇଁ ପିସ୍ତା ବାଦାମ। ଆଉ ଆପଣଙ୍କର ପାଖେ ଯେନ୍ ବି ଡ୍ରାଏ ଫ୍ରୁଟ୍ ଥିବା ପକେଇ ପାରବେ। ଆଉ ଏଇଟା ଗରମ ଗରମ ବି ଖାଇ ପାରବେ ଆଉ ଥଣ୍ଡା ହେଲେ ବି ବହୁତ ଭଲ୍ ଲାଗ୍ସି। ତ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ ଆଉ କମେଣ୍ଟ ବକ୍ସରେ ମତେ କହିବେ। ମୋର୍ ଭିଡ଼ିଓ ଦେଖିଥିବା ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।